ସମକୁ ମୋର୍ ଜୁହାର, ଜୟ ମା ସମଲେଇ। ଆଉ ଆଜିର୍ କା ହଉଛେ ଶୁକ୍ରବାର, 6 ତାରିଖ। ତିନ୍ ପାଲି ଗଲାନ ଗୁରୁବାର, ଆଉ ଗୁଟେ ପାଲି ଗୁରୁବାର ସରଲେ କିନି ମଗଶିର ମାସ୍ ବି ସରଲା। ତ ମଗଶିର ମାସଟା ଦିନ ଗନୁଆ ଏ, 8 ଦିନ ଏଘା ପୂଜା ହେଲେ କିନି ଗେହକେ ଦିନଟା ପଲେଇ ଯାଏସି ସଫା ସୁତରା କରୁନ୍ କରୁନ୍। ତ ଗୁରୁବାର ଯେନ୍ତା ଲକ୍ଷ୍ମୀ ପୂଜା କରି ସାରଲେ କି କିନି ଏତକର, 2 ଦିନ ଗଲେ କି ଫେର୍ ଇଟା ସଫା ସୁତରା ଆରମ୍ଭ ହେଇକରି ଫେର୍ ଗୁରୁବାରଟା ପଲେଇ ଆଏସି। ତ ଦେଖୁନ୍ ଦେଖୁନ୍ ମଗଶିର ମାସ୍ ପଲେଇ ଯିବା। ହେଇଛେ ଟାଇମଟା 8:30, ଆଉ ଗାଧି କରି ଇହାଦେ ମୁଇଁ ଇଟା ଆସିଛେଁ। ନିନି ବୁଲି ଯାଇଛେ ତାର୍ ବଡ଼ମା ସାଙ୍ଗେ, ଆଉ ନିନି ବୁଲି କରି ଆସଲେ ତାହାକେ ଫେର୍ ଖୁଆମି, ନା ଖାଇବାର୍ ତେଲ୍ ସେ ବି। ଆଉ ପ୍ଲିଜ୍ ଆପଣମାନେ ଭିଡିଓକେ ଦେଖୁନ୍, ଯଦି ଭଲ୍ ଲାଗଲେ ଲାଇକ୍ ଟେ କରୁନ୍, ଚ୍ୟାନେଲରେ ନୂଆ ବେଲେ ସବସ୍କ୍ରାଇବ୍ ଗୁଟେ କରିଦଉନ୍। ଆଉ କିନି ଖରା ପୁରା ବହୁତଟେ ହେଇଗଲାନ, 3 ଦିନ ହେଟା ବର୍ଷା ହେଲା, ପେନ୍ ବାଦଲ ଟିକେ କରଲା, ବର୍ଷା ତ ହେନ୍ତି ବି ନା ହେଇ, ଗୁଟେ ଗୁଟେ ପେନ୍ ପଡ଼ଲା ଯେ କିନି, ତାପରେ ଯେତେବେଲେ ଖରା କରଲା କି ପୁରା ଥଣ୍ଡା କମି ଯାଇଛେ। ଆଉ ଗହଦି ବସଲାନ ଇଟା। ତ ରାନ୍ଧୁଥିବ ବେଲେ କିନି ସକାଲ ବେଲିଆ ଚୁଇଲ୍ ଠାନା ପୁରା ବହୁତଟେ ଗରମ ଲାଗି ଯାଉଛେ। ଆଉ ଆମର୍ କ୍ୱାର୍ଟର ଭିତରେ ବି ଆଉ ମୁଟେ ଶୀତ୍ ନା ଲାଗବାର୍। ଆପଣମାନକର୍ ଆଡ଼େ କିନି ଶୀତ୍ କମଲାନ କି କେନ୍ତା ଯେ କମେଣ୍ଟରେ ବତାବେ। ଆଉ ଆମର୍ ଇନୁ ତ ଶୀତ୍ ବଲବାରଟା ଆଉ ନାଇନ। ତ ଯୁଗ୍ କେନ୍ତା ହେଲାନ ଦେଖୁନ୍। ମଗଶିର ମାସ ନାଇଁ ହେଲେ କିନି କେତନି କେତେ ପୁରା ଶୀତ୍ କରୁଥିସି। ଇଟା ଯେ ମଗଶିର ମାସର ଦୁଇ ପାଲି ଗଲା କି ଶୀତ୍ କମିଗଲା। ଆପଣମାନେ କିନି ଆଗକେ ଭିଡିଓକେ କଣ୍ଟିନ୍ୟୁ କରୁନ୍, କାଣା କରମି ଯେ କିନି ଆପଣମାନକର୍ ସାଙ୍ଗେ ଫେର୍ ସେୟାର କରମି। ଆଉ ଆଜିର୍ କା ନିନି ଲାଗି ଚଉଲ୍ ନା ବୁତରେଇନ, ପିଠା ନା ବନେଇ, ତ ବିସ୍କୁଟ କି ଚାହା ବିସ୍କୁଟ ଟିକେ ବି ଖେଇ ନେବା। ଦେଖୁନ୍ ଆଗକେ ଭିଡିଓକେ। ଆଉ ଦେଖୁନ୍ ଇହାଦେ କିନି ଇଟା ବାସି ବାହାର କରିଛେଁ। ତ କାଲିର୍ କା ଥିଲା ଗୁରୁବାର, ଇଟା କିନି ଅଲୁଆ ଆଉ ଉଷୁନାର ବାସି ଇଟା ମିକ୍ସ ଏ। ତ ଆଜିର୍ କା ବାସି ଖାଇବାର୍ ଲାଗି ମନ୍ ଲାଗଲା, ଆଉ ଖରା ବି ତ ବହୁତ୍ ଟେ କରୁଛେ, ଶୀତ୍ ହେନ୍ତେ ବି କରବାର୍ ନି। ତ ଇଟା ଦେଖୁନ୍, ଇଟାକେ ପରଝି କରି ଇହାଦେ କିନି ଖାଏମି, ଲେସୁନ୍, ମିର୍ଚା, ସୁରସୋ ଦେଇକରି। ତ ଚାଲୁନ୍ ଇଟାକେ ପରଝିମା। ଆଉ କିନି ନିନିକେ ପହଲା ଆନଲି, ତାପରେ ନିନିକେ ଚାହା ବିସ୍କୁଟ ଖୁଆଲି ଯେ ନିନି କିନି ଆବ୍ ଏଟା ଖାଏବୁ ବୋଇଲି ଯେ, ପିଠା ନୁରୁଥିଲା ଆଉ ତାହାକେ ପିଠା ଖାଇବାର୍ ଲାଗି ବଡ଼ା ମନ୍ କିନି। ସକାଲେ ବେଲେ କିନି ପିଠା ଖାଏମି ମା ବୋଲିକିରି କହୁଥିଲା ଯେ ବେଲେ ହୁକା କରିନେମି ଗା ନିନି ବୋଇଲି ଯେ ଫେର୍ ହଁ ବଏଲା ଆଉ ବିସ୍କୁଟ ଖାଏଲା। ତାପରେ ଇଟା ଦେଖୁନ୍, ଦେଲ୍ ପରଝା ଡୁଆକେ ବସେଇ ନେଇଛେଁ ଧୁଇ ଧୁଆ କରି। ଆଉ ଆମେ କିନି ଲୁହାର୍ ଡୁଆ ଥି ଦେଲ୍ ପରଝିସୁଁ। ଆଉ ଇଟା ଦେଖୁନ୍, ଆପଣମାନକର୍ ଆଡ଼େ ଏନ୍ତା ଲୁହାର୍ ଡୁଆକେ କାଣା କହେସନ୍ ଯେ କମେଣ୍ଟରେ ବତାବେ। ଆମେ ତ ଅନକା ବୋଲିକରି କହେସୁଁ। ଆଉ ଇଟା ତେଲ୍ ଦେଇନେଲି, ତାପରେ ତେଲ୍ ଗରମ୍ ହେଲା କି ସୁରସୋ ଦେଇନେଲି, ଆଉ ସୁରସୋ ଫୁଟଲା ପରେ ଲେସୁନ୍ ଆଉ ମିର୍ଚା ଆଉ ଚଟନି ପତର୍ ଟିକେ ତୁଲି ଆନିଥିଲି, ସେଟା ବି ଦେଲି। ଆଉ କିନି ଇଟା ପରଝିବାରଟା ଭିଡିଓ କରମି ବୋଲିକରି ରଖଲି, ଆଉ ଭିଡିଓକେ ଅନ୍ ନାଇଁ କରିଥେଇ। ଦେଖୁନ୍, ପରଝି ଦେଲିନ। ତ ଇଟା ପରଝି ସାରଲା ପରେ ଦେଖୁନ୍, ଏନ୍ତା ଦିଶୁଛେ ମୋର୍ ବାସିଟା। ତ ଇଟା ଆମର୍ ଓଡ଼ିଆ ଖାନା ଏ, ପୁରା ଆମର୍ ସମ୍ବଲପୁରିଆ ଖାନା, ବାସି ପଖାଲଟା, ଦେଶୀ ଖାନା। ତ ଆପଣମାନଙ୍କୁ ବାସି ଖାଇବାର୍ ଲାଗି ଭଲ୍ ଲାଗ୍ସି କେଁ ଯେ କମେଣ୍ଟରେ ବତାବେ। ଆଉ ସବୁଦିନେ ହେଲେ କିଏ ବାସି ଖାଉଛେ? କେତେ ଦିନେ ଘାଏ ଯଦି ବାସି ଖାଏବ ବେଲେ କିନି କେତେ ଭଲ୍ ଲାଗ୍ସି। ଆଉ ଇନୁ କିନି ଇଟା ସୋନାଲି ଚଉଲ୍ ଲଗଉଥିଲା, ପେନ୍ଟା ଫୁଟିଥିଲାନ ବେଲେ, ଆଉ ମୁଇଁ ଖାଉଛେଁ ବାସି। ତ ବାସିରେ କିନି ହେଟା ଆଲୁ ଓ ସୋୟାବିନ୍ ବରିର ଭଜା ଏଟା ନାନୀ କରିଥିଲେ, ନିନି ସ୍କୁଲ ଗଲେ ଯେ ବେଲେ ସେଟା ଟିକେ ଥିଲା ଯେ ଆନଲି। ଆଉ ମିକ୍ସଚର୍ ଦେଇଛନ୍, ହେଟା ରାକ୍ ବାଲା ମିକ୍ସଚର୍, ସାନ୍ ନାନୀ ତାକର୍ ନ ଥିଲା କିନି, ଧର୍ ମିକ୍ସଚର୍ ଟିକେ ବି ନେବୁ ହେତି ଖାଏବୁ ବୋଇଲେ ଆଉ ଦେଲେ। ତ ମତେ କିନି ବାସି ଥି ହଉ କି ପଖାଲ୍ ଥି ହଉ, ମିକ୍ସଚର୍ ଟିକେରେ ବି ମୁଇଁ ତ ଖେଇ ପକାସି। ମତେ ଆଉ ତୁନ୍ ଶାଗ୍ କିଛି ନା ଲାଗେ, ହେତେ ଭଲ୍ ଲାଗ୍ସି ମତେ। ବାକି କିନି ଇଥି ଯଦି ପାତଲଘଣ୍ଟା ପୁଡ଼ା ଆଉ ମୂଲା ଟିକେ ହେଇଥିତା ବେଲେ କିନି ଆଉ ଟିକେ ଭଲ୍ ଲାଗିଥିତା। ବେଲେ ଏନ୍ତା ମାସା ମୂଲା ମିଲ୍ସି କିନି, ବାକି ଘରେ ତ ମୂଲା ନାଇଁ ଥାଇ। ତ ପାତଲଘଣ୍ଟା ପୁଡ଼ାବାର୍ ଲାଗି ବି ଟାଇମ୍ ନାଇଁ ଥାଇ, କେତେନି କେତେ ବେଲ୍ ହେଇଥିଲାନ, ଯେନ୍ତା ହଉ ଖେଇ ଖୁଆ ଦେସିନ ବଏଲି। ଆଉ ଇଟା ଖଉଛେଁ। ଆଉ ଗୁରୁବାର୍ ଦିନେ ଟିକେ ତେଲିଆ ଖେଇକରି, ଅଲୁଆ ଖେଇକରି ଟିକେ କିନି ପେଟ୍ଟା ଗଡ଼ବଡ଼ ହେଇଯାଇଥିସି ବେଲେ କିନି ଗରମ୍ ହେଇଯାଇଥିସି ଯେ ବାସି ଆର ଦିନେ ବାସି ପଖାଲ୍ ଏନ୍ତାଟା ଟିକେ ଖାଏଲେ କିନି ଭଲ୍ ଲାଗ୍ସି। ଆଉ ଇଟା ଦେଖୁନ୍, ନିନି ଆମର୍ ପେନ୍ ପିଇମି ବୋଲିକରି ହେଟା ଆଇଥିଲା, ତାର୍ ବୁତଲ୍ ଧରିକରି। ତ ଯା ବେଟା, ତୋର୍ ମା ମାନକେ ହେନ ଅଛନ୍ କହେବୁ ବଏଲି ଯେ ଫେର୍ ଗଲା। ଆଉ ହେନ ତିନି ଜଣ ଥିଲେ, ତୁନ୍ ଶାଗ୍ କାଣା ମାନେ କାଟୁଥିଲେ ଆର ବାରଣ୍ଡା ଥି, ପରଛି ଥି, ତ ହେଟା ହେନକେ ଫେର୍ ଗଲା। ଆଉ ଇଟା କିନି ଦେଖୁନ୍, ମୋର୍ ଖାନା ପିନା, ମୋର୍ ନାସ୍ତାରେ ତ ଆଜିର୍ କା ହେଲା ବାସି ପଖାଲ୍। ଜୁହାର ମା। ଯା ଆଶୀର୍ବାଦ ଦେବୁ ଯା। ଇଟା ଆଶୀର୍ବାଦ ଦେଖୁନ୍ କେନ୍ତା ଦଉଛେ ଇଟା। ଇଟା ବଂଶିକା କିନି, ମୁଇଁ ମହାପୁରୁ ଛୁଆ ଏ, ମତେ ଜୁହାର କର ବୋଲସି। ତାମାନେ ପରେ କୃଷ୍ଣ ଛୁଆ ଏ, ଗଣେଶ ଛୁଆ ଏ, ଲକ୍ଷ୍ମୀ ଛୁଆ ଏ, ମତେ ଜୁହାର କର। ମୁଇଁ ଏ ଦେ। ବଢ଼ିଆ ଆଶୀର୍ବାଦ ଦେ ରେ ବେଟା। ଆଉ ଇଟା ଦେଖୁନ୍, ଭାତ୍ କେ ଇଟା ଛାନୁଛେ, ଇହାଦେ ଭାତ୍ ହେଇଗଲାନ ଆମର୍। ଦାଏଲ୍ ବି ହେଲାନ। ଆଉ ଇଟା ଗଞ୍ଜ ଥି କିନି ଝୁଲେର୍ ଆଲୁ ଇଟା ସିଝା ହେଇଛେ। ଝୁଲେର୍ ଆଲୁ ବେଗନ୍ ର ତରକାରୀ କରବେ ଆଜିରକା। ଆଜିରକା ରନ୍ଧା ବଢ଼ାର ଦାୟିତ୍ୱ କିନି ଇଟା ମାନେ କିଏ ନେବେ ଯେ ବୁଆ? ମୁଇଁ ଆଜିରକା ରନ୍ଧା ବଢ଼ା ନିଶେ। ଆଉ ଇଟା ଦେଖୁନ୍, ସାନ ନାନୀ ମସଲା ବାଟୁଛନ୍। ମସଲା ବଟା ଦାୟିତ୍ୱ ବି କିନି ବଡ଼ ଭାଗି ସାନ ନାନୀ ଉପରେ। ଆଉ ଆମେ ବାଟି ଦେମୁ ବଏଲେ ତ ନି ବଲସନ୍, ତାମାନେ ବାଟୁନ୍ ବୁଆ। ତାହାକୁ ପରେ ବଢ଼ିଆ ଲାଗ୍ସି। ତାହାକୁ ବଢ଼ିଆ ଲାଗ୍ସି ମସଲା ବାଟବାର୍ ଲାଗି। ମୁଇଁ ବାଟି ଦଉଛେଁ ନ, ତୁମେ ରାନ୍ଧବ ବଲସନ୍। ଦିଅ ଗୋ ବାଟି ଦେମୁ ବଏଲେ, ନେଇ ରେ, ତୁମେ ରାନ୍ଧବ, ମୁଇଁ ବାଟି ଦେମି ବଲସନ୍। ବାଟ ଏ କିନି, ଯାହାକେ ମସଲା ବାଟବାର୍ ଲାଗି ଭଲ୍ ଲାଗୁଛି। ଆମର୍ ଟାକେ ବାନିସନ୍ ଚିକନ୍ ନି ହୁଏ ବୋଲି କରି। ଇଟା ବଂଶିକା ଇଟା କାଁ କାଣା କରୁଛେ। ଆଉ କିନି ଆମେ ସଭେ ରନ୍ଧା ଘର୍ ନ ଥିମୁ ବେଲେ କିନି, ନିନି ବି ଯଦି ସେନ ଥିବା ବେଲେ ଡବା ପାତିଆ ଗିନା ହେନ୍ତାରା ଧରିକରି ଖେଲୁଥିସି। ଆଉ ଆଲୁ ଛଚା ଗୁଟେ ଧରିଥିବା, ଆଲୁକେ କାଟୁଛେଁ ବଲବା, ଉଇଲ୍‌କେ କାଟୁଛେଁ ବଲବା, ହେନ୍ତା ଖେଲ୍ ମାନେ ଖେଲୁଥିବା ସେନ। ଆଉ ନିନି କିନି ଆମର୍ କେତେ ନି କେତେ କଥା ଜାନଲାନ। ଆଉ ଛୁଆମାନଙ୍କର କଥା ଶୁନବାର୍ ଲାଗି କିନି ଭଲ୍ ବି ଲାଗ୍ସି। ତ କେତେ କଥା ହଉଥିସିନ। ଆଉ ମୁଇଁ ତାପରେ କିନି ଖୁରି ଗିନାକେ ମାଜି ମୁଜା ଦେଲି, ଯେତେ ପଡ଼ିଥିଲା କହୁନ୍ ତ ଚାହା ପାଏନ୍ ପିଇଲାଟା। ଆଉ ଆଜିରକା ନାସ୍ତାରେ ଯେ ଜାଣା ହେନ୍ତା ଖେଇ ଖୁଆ ଦେଲୁ। ସକାଲର୍ ନାସ୍ତା ସରଲା ଆଉ ରନ୍ଧା ବଢ଼ା ବି ଆପଣମାନେ ତ ଦେଖଲେ, ହେଟା ସାନ ନାନୀ ମସଲା ବାଟୁଥିଲେ ଆଉ ତାପରେ ହେଟା ଭାତ୍ ବି ଛାନୁଥିଲା, ତ ରନ୍ଧା ବଢ଼ା ବି ଚାଲିଛେ ସେଆଡ଼େ। ଆଉ ମୁଇଁ ଇଟା ସିଲାବାର୍ ଲାଗି ଆସିଛେଁ, ତ ରନ୍ଧା ବଢ଼ା କରବେ ନ ବୋଲିକରି କହେଲି। ଆଉ କିନି ଜଏଣ୍ଟ ଫ୍ୟାମିଲିରେ କିନି ହେତ୍କି ଏକା ସୁବିଧା ଏ। ଧର ମୁଇଁ କାମ୍ଟେ କିନି ନା କରଲି ବେଲେ କିନି ଆଉ ଜଣେ ସେ କାମ୍କେ କରିଦେବେ। ବାକି ଏକ୍ଲା ଯେ ଥିବା କିନି ତାହାକେ ଭଲ୍ ନାଇଁ ଲାଗଲେ ବି ସେ ନା କଲେ ନାଇଁ ଚଲେ। ଆଉ ଆମେ କାଣା, ଆମେ ତ ଚାଏର୍ ଜଣ ଅଛୁଁ ବେଲେ କିନି ଯଦି ଜଣେକର୍ ଦିହି ଖରାପ୍ ହେଲା କି କିଛି ଅସୁବିଧା ହେଲା ବେଲେ କିନି ସେ ନା କଲେ ବି ଆଉ ତିନ୍ ଜଣ ଅଛୁଁ, ଦୁଇ ଜଣକେ ଯଦି ଅସୁବିଧା ହେଲେ ବି କିନି ଆଉ ଦୁଇ ଜଣ ଅଛୁଁ। ତ ହେନ୍ତା କରି କିନି ଆମର୍ କାମ୍ଟା ହେଇଯାଏସି। ତ ଜଏଣ୍ଟ ଫ୍ୟାମିଲିର କଥା ଏକା କିଛି ଅଲଗା ଏ। ଆଉ ଅଧା ମେସିନ୍ ମାନେ କିନି ଗର୍ଜେ ନାଇଁ, ବାକି ମୋର୍ ମେସିନ୍ ତ ଆପଣମାନେ ଶୁନଲେ ବହୁତ୍ ଗର୍ଜିସି, ସାଉଣ୍ଡ ହେସି। ତ ଇଟା ମୁଇଁ ସିଲାବାର୍ ଲାଗି ଆସିଛେଁ, ଆଉ କିନି ଏଭେ ଟିକେ ସିଲାବାର୍ଟା ବନେ ହଦ୍ରି ନଉଛେଁ ନ ସିଲାବାର୍ ଲାଗି। ଆଉ ମେସିନ୍ ଯଦି ନା ଚଲୁଥିବା ବେଲେ କିନି ନସି ନୁସା ଯାଇଥିବା ବେଲେ ଇହାଦେ ମେସିନ୍ ଥିଲେ ସିଲାତି ବାଗିର୍ ଭାବସି। ବାକି ମେସିନ୍ ଯଦି ସାଜି ହେଇକରି ପଲେଇ ଆଇବା ବେଲେ ଯେନ୍ଟାକେ ସେଟା, ତ କିନି ଇଟା ବନେ ଦିନୁ ଲେ ଭଲସେ ସିଲାବାର୍ ନାଇଁ। ମୁଇଁ କିନି ଗୁଟେ ବ୍ଲାଉଜ୍‌କେ 2 ଦିନ୍ 3 ଦିନ୍ ଲଗେଇ ନଉଛେଁ, ନାହେଲେ ଅଧା ଘଣ୍ଟା ଘଣ୍ଟେକର୍ କାମ୍ ଏ ମୋର୍ ଲାଗି କହୁନ୍ ତ। ମୋର୍ ତ ଏକ୍ସପେରିଏନ୍ସ ହେଇଗଲାନ ସିଲେଇ ସିଲେଇ କରି, ବାକି ଏଭେ ବହୁତ୍‌ଟେ ହଦରା ଲାଗ୍ସି। ତ ଆଝିର୍କା କିନି କେତେ ଦିନୁ ଲେ ଇଟା ମୁଇଁ ଗୁଟେ ବ୍ଲାଉଜ୍ ପୁରା ଦିନେ ଥି ସିଲେଇ ପାରଲି। ବେଲେ ଉଠି ବସି କରି କହୁନ୍ ତ, ବାକି 2-3 ଦିନ୍ ଏଭେ ଲଗେଇ ନେସି। ଦିନ୍ ଦିପହରେ ତ ନିନି ଆମର୍ ଏଭେ ସିଲେଇ ନା ଦେବାର୍ ନ, ତାର୍ ସାଙ୍ଗେ ଥିବ ବେଲେ କିନି ଉଠିକରି ଯେନ୍ତା ସିଲେଇ ଯିମି ବଲବ ବେଲେ ସେ ଫେର୍ ଉଠି ଯାଏସି, କାନ୍ଦସି। ତାପରେ ଫେର୍ ତାହାକେ ଧରବ ବେଲେ ଫେର୍ ଶୁଇବା, ହେନ୍ତା କରସି ଆଉ ଦୁଇପହରେ ସିଲେଇ ନା ଦେବା। ତ ଇଟା ଦେଖୁନ୍, ଇହାଦେ ସିଲଉଛେଁ। ଆଉ ଆମର୍ ଘରେ କିନି ଆଘଲି ନୁଲେ ମୋର୍ ସିଲାବା ଯଦି ବେଲେ ଏନ୍ତା ବେଶୀଟେ ଥିବା ବେଲେ କିନି କେତେନି କେତେ ଯା ସିଲାବୁ, ଆମେ କବାର୍ ତ କର୍ମୁ ନ ବୋଲିକରି ବି କହେସନ୍। ତ ହେତ୍କିରି ସପୋର୍ଟ କିନି ଆମର୍ ପରିବାର୍ ଥି କରସନ୍ କହୁନ୍ ତ। ଆଘଲି ନୁଲେ ଯେନ୍ ଦିନୁ ମୁଇଁ ତ ଇନିକେ ଆସ୍ଲା ଦିନୁଲେ ସିଲେଇ କାମ୍ ମୋର୍ କରସି, ମେସିନ୍ ଆନିକରି ଆସିଥିଲି। ତ ଦେଖୁନ୍, ହେତ୍କି ଏକା ମତେ ବଡ଼ା ଉସତ୍ ଲାଗ୍ସି। ଆମକୁ କେତେନି କେତେ ମତେ ସପୋର୍ଟ କରସନ୍ ମୋର୍ ପରିବାର୍ କହୁନ୍ ତ। ତ ଇଟା ଦେଖୁନ୍, ନିନି ଆସିଗଲା, ଆଉ କାଣାକେ ସିଲାମି ଇହାଦେ। ତ ତାର୍ ରକମ୍ ଦେଖୁଛନ୍ ତ ଆପଣମାନେ। ଆଉ ପଛେ ଫେର୍ ଇଟାକେ ତାର୍ ସାଙ୍ଗେ ହେଟା ଘେ ଖେଲଲି, ଫେର୍ ନିନି ବସିକରି ଖେଲଲା ଆଉ ଫେର୍ ମୁଇଁ ସିଲାଲି। ତ ଆଜିର ଭିଡିଓଟା ଆପଣମାନଙ୍କୁ କେନ୍ତା ଲାଗଲା ଯେ କମେଣ୍ଟରେ ବତାବେ। ଆଉ ଯଦି ଭଲ୍ ଲାଗିଥିଲେ କିନି ଲାଇକ୍‌ଟେ କରିଦେବେ। ଭିଡିଓକେ ଇନ ରଖୁଛେଁ। ବାଏ।